हंसी पर मैं मर ही ना जाऊं, तेरी ही बातों में खोना मैं चाहूं, तेरी ही आंखों में डूबना चाहूं, तेरी ही यादों में सोना मैं पाऊं, ये तेरी ହ୍ୟାଲୋ, ସମସ୍ତଙ୍କୁ ଜୁହାର, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ ଆଉ ଆପଣମାନଙ୍କର ପରିବାର ବି ବହୁତ ଭଲରେ ଥିବେ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଏଇଟା ବାଜିଛେ 6 ଆଉ ମୁଇଁ ଗାଧି ପାଧିକିନା ରେଡ଼ି ହେଇସାରିଲି ନା, ଆଉ ଏବେ ହେଲା ବ୍ରେକଫାଷ୍ଟ ବନାମି। ତ ଚାଲନ୍, ଆଜି ଡେ ଆଜି କେନ୍ତା ଯିବା ମୋର୍ ସାଙ୍ଗେ ଆପଣମାନକେ ସେୟାର କରୁଛେ। ଆଲୁ କାଟି ନେମା। ଏଲେକ୍ସ। ଅନ୍ କରିଦେସି। କଡ଼େଇ ଗରମ ହଉଥାଉ। ମୋର୍ ପାଣି ଗରମ ହେବାଟା ଷ୍ଟାର୍ଟ ହେଇଗଲାନ। ଏବେ ମୁଇଁ ପାସ୍ତାକେ ପକେଇ ଦଉଛେ। ତେଲ ଟିକେ ଦେଇ ଦଉଛେ, ତାକି ମୋର୍ ପାସ୍ତା ନାଇଁ ଚିପକେ। ମିକ୍ସ କରିଦେସି, କଭର୍ କରିଦେସି ଟିକେ। ମୋର୍ ପାସ୍ତା ହେଇ ଆସଲାନ। ଗୋଟେ ଭାଙ୍ଗିକିନା ଦେଖଉଛେ। ଦେଖୁନ୍, କାଢ଼ି ଦେସି। ତ ଗାଇସ୍, ଆପଣମାନେ ଦେଖିପାରୁଥିବେ, ମୁଇଁ ପାସ୍ତାକେ କାଢ଼ି ଦେଇ ସାରିଲି ନା, ଆଉ ଏବେ ମୁଇଁ କଡ଼େଇ ଗରମ ବି ହେଇଗଲା ନା, ତେଲ୍ ଟିକେ ଦେଇଦେସି। ତେଲ୍ ବି ଗରମ ହେଇଗଲା ନା। ଦେଖୁନ୍, ଏନ ମୁଇଁ ଜିରାକେ ପକେଇ ଦଉଛେ। ଏବେ ମୁଇଁ ଏନ ମୋର୍ ମରିଚ ପକେଇ ଦଉଛେ। ମରିଚ ହେଲା ଭାଜି ହେଇଗଲା ନା, ଏବେ ମୁଇଁ ପକେଇଦେବି ଏନ ପିଆଜ। ଏବେ ପକେଇଦେବି ଆଲୁକେ, ଟିକେ ପକେଇଦେବି। ମିକ୍ସ କରିଦେମା, ଆଲୁ ସିଝିବା ପଟେ। କରିଦେଲା ଟିକେ ଦେଖି। ଆମର ଆଲୁ ବି ହେଇଗଲା ନା। ମୁଇଁ ଆଗରୁ ଟମାଟୋ କାଟିକିନା ରଖିଦେଇଥିଲି ନା, ତ ଏବେ ମୁଇଁ ଟମାଟୋ ପକେଇ ଦଉଛେ। ମୁଇଁ ହଳଦୀ ପକେଇ ଦଉଛେ, ମସଲା ଟିକେ ପକେଇ ଦଉଛେ, ଲଙ୍କା ଟିକେ ପକେଇ ଦଉଛେ। ଯେହେତୁ ମୁଇଁ ପାସ୍ତା ବନଉଛେ, ତ ମୋର୍ ପାଖେ ପାସ୍ତା ମସଲା ନାଇଁ ନା, ସେଥିର୍ ଲାଗି ମୁଇଁ ହେଲା ମ୍ୟାଗି ମସଲାକେ ପକେଇ ଦଉଛେ। ପାଣି ଥିଲା, ସେ ପାଣି ବି ରଖିଛେ। କାଏଁଯେ କି ପାସ୍ତାର ପାଣି ପକାଲେ ସେନ ଆହୁରି ବି ଟେଷ୍ଟ ଆଏସି। ତ ଏଟା ସ୍ୱାଦକେ ବଢ଼ାସି। ତ ଆପଣ କରିଦେଇଥିସି। ତ ଇନ ଆମର୍ ସବୁ ହେଇଗଲାନ। ଓକେ, ମିକ୍ସ କରିଦେବି। ଦେଖୁନ୍ ଗାଇସ୍, କେତେ ବଢ଼ିଆ ଦେଖାଯାଉଛି ନା। ତ ଗାଇସ୍, ଆପଣମାନେ ଦେଖିପାରୁଥିବେ, ମୋର୍ ପାସ୍ତା ରେଡ଼ି ହେଇଗଲାନ। ଚାଲନ୍, ଏଟାକେ ମୁଇଁ ଏବେ ଟେଷ୍ଟ କରୁଛେ। ତ ଗାଇସ୍, ଦେଖୁନ୍, ମୋର୍ ପାସ୍ତା ରେଡ଼ି ହେଇଗଲାନ। ଏବେ ମୁଇଁ ଟେଷ୍ଟ କରସି। ମସ୍ତ ଅଛେ ଗାଇସ୍, ଟ୍ରାଏ କରୁନ୍ ଆପଣମାନେ ବି। ମୁଁ ତ ଚାଲଲି ଖାଇବା ଲାଗି। ଗାଇସ୍, ଇନ ମୋର୍ ମାଉସୀ, ମାନେ ମୋର୍ ଖୁଡ଼ି ରାନ୍ଧୁଛନ୍। ଦେଲ୍ ବସିଛେ, ଏଇଟା ତରକାରୀ ହେଲା ନା। ଆଜି ଚୁଲିନେ ରୋଷେଇ ହଉଛେ। ଆଉ ଏଇଟା ମୋର୍ ଜେଜେମା ଶୋଇଛନ୍, ଦେଖ। ସେ ତ ଦେଖି ନାଇଁ ପାରନ୍, ଖାଲି ଶୁନସନ୍। ଏଇଟା ଦେଖି ପାରୁଥିବ, ଯେନ୍ଟା ଆସୁଛନ୍, ଏଇଟା ମୋର୍ ଜେଜେମା, ତାଙ୍କର ଭଏନ୍ ଏ। ହସି ଦିଅନୁ। ଦେଖନ୍ ଗାଇସ୍, ଏଇଟା ମୁଇଁ ପୋଟଲ୍ ନେଇଛେ, ପୋଟଲ୍କେ ତାୱା ଫ୍ରାଏ କରିଦେବି। ଆଉ ଏଇଟା ମୁଇଁ ଧୋଇ ଦେଇଛେ ନା, ତାକେ ଇନ ମରିଚ ମସଲା ଟିକେ ପକେଇ ଦେଇକିନା ତାପରେ ଫ୍ରାଏ କରିଦେବି। ତ ଗ୍ୟାସ୍ ଅନ୍ ହେଇଗଲାନ। ଏବେ ମୁଇଁ ତାୱା ବସେଇ ଦଉଛେ। ଅଣ୍ଡା ଲାଗି ବି କଡ଼େଇ ବସେଇ ଦଉଛେ। ତ ମୋର୍ ତାୱା ଗରମ ହେଇଗଲାନ, ତେଲ ଆଡ଼୍ କରିଦଉଛେ। ମୁଇଁ ପାଣି ଆଡ଼୍ କରୁଛେ। ତାୱା ରେଡ଼ି ହେଇଗଲାନ, ଏବେ ବସେଇ ଦଉଛେ। ଟିକେ ଟାଇମ୍। ଲୁଣ ଟିକେ ଆଡ଼୍ କରିଦେଇଥିସି। ତ ଗାଇସ୍, ଏଟା ମୁଇଁ ଓଲଟେଇ ଦଉଛେ ପୋଟଲକେ। ହେଇଗଲା ନା, ତାକେ କାଢ଼ି ଦଉଛେ। ଆପଣମାନେ ଦେଖିପାରୁଥିବେ, ମୋର ପୋଟଲ ରେଡ଼ି ହେଇଗଲା ନା। ତ ମୁଇଁ ସାଇଡ଼୍ ଆଡ଼େ ବନ୍ଦ କରିଦେସି ଆଉ ଚାଉଲ ବସାବା ଲାଗି ପାଣି ବସେଇ ଦେସି। ଗରମ ହେଇଗଲା ନା, ମୁଇଁ ତେଲ ପକେଇ ଦେସି। ଇଆଡ଼େ ମୁଇଁ ପାଣି ବସେଇ ଦଉଛେ ଭାତ ଲାଗି। ଭାତ ଲାଗି ପାଣି ବସେଇ ଦେଇଛେ। ଏଟା ମୋର ଅଣ୍ଡା ଲାଗି। ତ ଏଇଟା ଅଣ୍ଡାକୁ ମୁଁ ଭାଜି ଦଉଛେ ଏବେ। ତ ଦେଖୁନ୍, ଏଇଟା ଭାଜି ହେଇଗଲା ନା ଅଣ୍ଡା। ତ ଏଇଟା ପଡ଼ଲା ମୋର ଜିରା। ତ ଜିରା ହେଇଗଲା ନା, ଲଙ୍କା ଗୋଟେ ପକେଇଦେବି, ପକେଇଦେବି ପିଆଜ। ତ ଦେଖୁନ୍, ମୋର ପିଆଜ ଫ୍ରାଏ ହେଲା ନା। ଏଇଟା ମିକ୍ସ କରିଦଉଛେ ଏବେ। ମସଲା ସବୁକେ ପାଣି ଦେଇକିନା କରିଥିଲି, ସେଟାକେ ପକେଇ ଦଉଛେ। ଟମାଟୋ ପେଷ୍ଟ ପକେଇଦେବି, ଯେନ୍ଟା ଗ୍ରାଇଣ୍ଡର କରିକିନା ରଖିଥିଲି। ବନ୍ଦ କରିଦେଇଥିସି। ଦେଖ, ମୋର୍ ମସଲା ବି ହେଇଗଲାନ। ଲୁଣ ଟିକେ ପକେଇ ଦଉଛେ। ଆପଣମାନେ ଦେଖିପାରୁଥିବେ, ମୋର୍ ଅଣ୍ଡା ତରକାରୀ ବି ରେଡ଼ି ହେଇଗଲାନ। ଏନା ମୋର୍ ପୋଟଲ ଭଜା ବି ଅଛେ। ମୋର୍ ଭାତ ହେଇ ଆସିଛେ ନା। ଇଟା ଭାତ୍ ନେଇଛେ, ଇଟା ହେଲା ଚଣା ଆଉ ପତର୍ କୁବି କରାହେଇଛେ। ଇଟା ଆମର୍ କାକି ଘର୍ ଆଡ଼େ ଦେଇଥିଲେ। ଆରୁ ଇଟା ହେଲା ଚେଞ୍ଜ ଷ୍ଟାଇଲ୍ ଶାଗ୍, ଇଟା ହେଲା ଅଣ୍ଡା, ଆରୁ ଇଟା ହେଲା ଜହ୍ନି, ପିଆଜ୍, ଆଲୁ, ବାଇଗଣ୍ କେ ମିଶେଇକିନା ଭର୍ତ୍ତା କରାହେଇଛେ। ଆରୁ ଇଟା ହେଲା ପୋଟଲ୍। ଚାଲ, ମୁଇଁ ଖାଇବାଟା ଷ୍ଟାର୍ଟ କରସିନା। ହାଏ, ତ ଆପଣମାନେ ମତେ ବହୁତ ସାରା ଲୋକ୍ କମେଣ୍ଟ। କରିଥିଲେ କି ତମର ଭଏସ୍ ଶୁଭା ନାଇଁ ଯିବାର୍, ଭଏସ୍ ଶୁଭା ନାଇଁ ଯିବାର୍, ଭିଡ଼ିଓ ଠିକ୍ ଅଛି ବଟ୍ ଭଏସ୍ ଶୁଭା ନାଇଁ ଯିବାର୍ ବୋଲିକିନା। ତ ମୁଇଁ ଟ୍ରାଏ କରବି କି ମୋର୍ ଭଏସ୍ ଶୁଭା ଯିବାର୍ ଲାଗି, ଆଉ ମୁଇଁ ନିଜେ ବି ଟ୍ରାଏ କରବି ବହୁତ ଜୋରସେ କହେବାର୍ ଲାଗି। ଲାଗଲା, ଆପଣମାନେ ମତେ କମେଣ୍ଟ କରିକିନା ଜଣାସନ୍, ଆପଣମାନେ ମତେ ଇମୋଜିସ୍ ଯାକ ବି ପଠାସନ୍, ତ ମତେ ବହୁତ ଖୁସି ଲାଗ୍ସି। ଏନ୍ତା ହିଁ ଆପଣମାନେ ମତେ ମାନେ ପ୍ୟାର୍ ଦିଅନ୍ ଆଉ କିଛି ଜିନିଷ୍ରେ ଭୁଲ୍ ଥିଲେ ମତେ କହେବେ। ତ ଆଜିର୍ ଲାଗି ଭ୍ଲଗ୍ ଭିଡ଼ିଓସ୍ ଏତ୍କିରେ ହିଁ ମୁଇଁ ଏଣ୍ଡ କରମି। ଆଉ ହଁ, ଆପଣମାନେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଆଉ ମୋ କରିଦେବେ, ଆଉ ଅଲ୍ ନୋଟିଫିକେସନ୍ ଅନ୍ କରବାଟା ନାଇଁ ଭୁଲବେ, ତାକି ଆପଣମାନକେ ମୋର୍ ଭିଡ଼ିଓସ୍ ପାଇପାରବେ, ଆପଣମାନଙ୍କର ପାଖେ ପହଞ୍ଚି ପାରବା। ତ ଚାଲନ୍ ଗାଇସ୍, ଏତ୍କିରେ ହିଁ ମୋର୍ ଭ୍ଲଗ୍ ଭିଡ଼ିଓସ୍ ଏଣ୍ଡ କରୁଛେ। Bye bye.